ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆରୁ ଆଜି ହେଇଗଲାନ ଶନିବାର, ଆରୁ ତାରିଖ ହଉଛେ 24 ତାରିଖ, ଆର୍ ଟାଇମ୍ ହେଇଗଲାନ 6 ବାଜିଗଲାନ ଏଇଟା। ଆରୁ ସକାଲୁ ସକାଲୁ ବ୍ଲଗିଂଟା ଷ୍ଟାର୍ଟ କରିଦେଲି। ନିନିର ସକାଲ ସ୍କୁଲ ଟିଫିନ୍ ଟିକେ ବନାମା, ଏଟା ତ ବନାମା, ଏଟା ନଡ଼ିଆ ପରଟା ଟିକେ ବନାମା ବୋଲଛେ, ନୂଆ ରେସିପିଟେ, ମୋର୍ ଲାଗି ନୂଆ ରେସିପି। ମୁଇଁ ତ କେଭେ ନି କରିଥେ, ହେଥିର୍ ଲାଗି କେନ୍ତା କରି କରମି, କାଣା ଯେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରସି ବଏଲି। କିଏ କେନ୍ତା କରୁ ବି ଥିବେ, କିଏ କେନ୍ତା ନି ବି କରୁଥନ୍। ଆରୁ କ୍ୟାମେରା ଇଆଡ଼ୁ ଏନ୍ତା ଧରଲେ ଧୂସର ଦିଶୁଛେ, କାଏଁ ଯେ ଲାଇଟ୍ ଫକ୍ସ ପଡୁଛେ କିନି ହେଟା। ଆରୁ ଜଲ୍ଦି ଜଲ୍ଦି କରୁଁ, ଟାଇମ୍ ହେଇଗଲାନ କିନି ହେଟା ବେଲେ ହେଥିର୍ ଲାଗି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଯୁଡ଼ି କରି ରହୁନ୍। କାଣା କାଣା କରମି, କେନ୍ତା କରି କରମି ଯେ ଆପଣମାନଙ୍କର ସାଙ୍ଗେ ସବୁ ତ ସେୟାର କରମି। ଆରୁ ଲେଟ୍ ହେଇଯିବା ଜଲ୍ଦି, ବେଶୀ କଥା ହେଲେ। କରୁଁ ଜଲ୍ଦି। ମୁଇଁ ରାତିରୁ କୁରି କରି ରଖିଥିଲି, ଏଛେନ୍ ସକାଲୁ କୁରଲା ବେଲେ ମୁସ୍କିଲଟେ ଏ। ଆଉ ଦେଖୁନ୍, ପୁରା କେନ୍ତା ହ୍ୱାଇଟ୍ ହେଇକରି ମସ୍ତ ଦିଶୁଛେ ଯେ। ଏଟାକେ ତ ପହେଲା ଗ୍ରାଇଣ୍ଡର ଜାର୍ ଥି ଏନ୍ତା କଞ୍ଚାଟାକେ ବି କରୁଛନ୍ ଅଧା ଲୋକ୍ ଯେ, ଏନ୍ତା କରି ନି କୁରବାର୍, ସେ ପୁରା ଛୋଟ୍ ଛୋଟ୍ କରି କୁରଲାଟାକେ କରୁଛନ୍। ପହେଲା ତ ମୁଇଁ ଗ୍ରାଇଣ୍ଡର ଜାର୍‌ରେ ଦେଇକରି ଗ୍ରାଇଣ୍ଡିଙ୍ଗ ଟିକେ କରିଦେମି, ପୁରା ସେ କୁଟକୁଟି ହେଇଯିବା ଯେନ୍ ଏନ୍ତା କରି। ଏତ୍କି ଏଇଟା ଗ୍ରାଇଣ୍ଡିଙ୍ଗ କରିଦେସି। ପୁରା ମସ୍ତ ହ୍ୱାଇଟ୍ ଦିଶୁଛେ, ଯେନ୍ତା ଦିଶୁଛେ ଯେ ନି କହୁନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ନଡ଼ିଆ ଗ୍ରାଇଣ୍ଡିଙ୍ଗ କରା ହେଇଗଲା। ଆର୍ ଇନେ ମୁଇଁ ଲାଗବାର୍ ଏନ୍ତା ଚିନି ବି ଟିକେ ଦେଇଥିଲି। ଆଉ ଦେଖୁନ୍, ପୁରା ମସ୍ତ ହେଇଯାଇଛେ। ଆଉ ଇନେ ଭଏସ୍ ଓଭର୍ ଦଉଛେଁ ବେଲେ ଆମର୍ ମ୍ୟୁଜିକ୍ ସିଷ୍ଟମ୍‌ରେ ସକାଲୁ ସକାଲୁ ମହାମୃତ୍ୟୁଞ୍ଜୟ ମନ୍ତ୍ର ଆଉ ହନୁମାନ ଚାଲିସା ବାଜସି କିନି, ସେଥିର୍ ଲାଗି କପିରାଇଟ୍ ପକେଇଦେବା ବୋଲିକିରି ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ। ନିହେଲେ ମୋର୍ ନେଚୁରାଲ୍ ଭଏସ୍‌କେ ଏଡ଼୍ କରିଥିଲି, ତାପରେ କାଟି ଦେଇକରି ଭଏସ୍ ଓଭର୍ ଦେବାକେ ପଡୁଛେ। ନେଚୁରାଲ୍‌ଟା ଏକା ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ପୁରା ମୋର୍ ନଡ଼ିଆ କେନ୍ତା ମସ୍ତ ହେଇଯାଇଛେ ଯେ। ଇଟାକେ ପାଗ ବନାବାକେ ନି ପଡ଼େନ। ପାଗ ବେଲେ ଯେନ୍ ଆମେ ମଡ଼ା ପିଠା ବନାଲେ କରେଇରେ ନି କରସାଁ କେଁ। ଦେଖୁନ୍, ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କେନ୍ତା କରି ବନଉଛେଁ ନଡ଼ିଆ ପରେଟା ଆଜି ଯେ ପହେଲା ହେଇକରି। ଇଟା ଫିର୍ ଦେଖୁନ୍, ମୁଇଁ ଅଟା ଚିଟକି କରି ରଖିଦେଇଥିଲି, ଆଉ ସିଆଡ଼େ ସବୁ ସେ ନଡ଼ିଆ ନୁଡ଼ି ଇଟା କରୁଥିନି। ଆର୍ ଚିଟକି କରି ରଖିଥିଲେ ବଢ଼ିଆ ହେସି ବଲସନ୍ କିନି। ବେଲେ ହେଥିର୍ ଲାଗି ଇଟା ଚିଟକି କରି ରଖିଦେଇଥିଲି। ଆଉ ଇଟା ଚାଲୁନ୍ ବନାମା ଇହାଚିନ୍। ଟିକେ ଲୋଥରୋ ହେଇଥିଲା ବେଲେ ଫିର୍ ଆର୍ ଟିକେ ଅଟା ଦେଇକରି ଫିର୍ ଚିଟକି ଦେଲି ଇଟା। ଏଛେନ୍ ଗୁଟି ବନାମା, ଆରୁ ଯେ ତାପରେ ତ ନଡ଼ିଆ ପରେଟା ବନାମା। ମୁଇଁ ଆଜି ପହେଲା ବନଉଛେଁ, କେନ୍ତା ଲାଗ୍ବା କାଣା ଯେ ନି ଜାନବାର୍। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍, ଆର୍ କିଏ କିଏ ବନାସନ୍ କେଁ ଯେ କମେଣ୍ଟରେ ବି କହେବେ ମତେ। ଆରୁ ଯେନ୍ ମାନେ ବନାସନ୍ ଆର୍ ଖାଇଲେନ କହେବେ। ବାକି ଟେଷ୍ଟଟା ଏତେ ବଢ଼ିଆ ଲାଗୁଥିଲା ଯେ ନି କହନ। ଆଉ ଯେନ୍ ଦିଦି ଯେନ୍ ମଟନ୍ ପଠେଇଥିଲେ ଦିଦି, ତାଙ୍କୁ ବି ପଠେଇଥିଲି ଯେ ସେ କଲ୍ କରି କରି କହୁଥିଲେ, ବହୁତ ଟେଷ୍ଟି ଥିଲା ଦିଦି ବୋଲିକରି। ଆଉ ଆପଣମାନେ ବି କରବେ, କିଏ କିଏ ନି କରନ୍ ବେଲେ। ଇଟା ଦେଖୁନ୍, ଅଟା ରୁଟି ବେଲି ଦେନି, ଆଉ ପରେଟା ଯେନ୍ତା ନି ମୁଡ଼ସାଁ କେଁ ଆମେ ହେନ୍ତା କରି କରି। ଆର୍ ଇନେ ତ ଚିନି ମୁଇଁ ମିଶେଇ ଦେଇଛେଁ। ଆପଣମାନେ ହେନ୍ତା ଚିନି ମିଶେଇକରି କରବେ, ଭଲ୍ ଲାଗ୍ବା ହେଟା। ଦେଖୁନ୍, ପୁରା ମସ୍ତ ଏଛେନ୍ ହେଇଯିବା ମୋର୍ ନଡ଼ିଆ ପରେଟା। ଆର୍ ଗୁଟେ ମଜା କଥା ହେଇଗଲା, ନିନି ହେଟା ଆଜି ଆଜ୍ଞା ମୁଇଁ ଉଠାଲା ବେଲେ ଛୁଟି ବୋଲୁଥିଲେ, ପହେଲା ନିନି ମତେ ଇଟା ହରବର କରିଦଉଛେ, ଜଲ୍ଦି ଜଲ୍ଦି ବନା, ଜଲ୍ଦି ଜଲ୍ଦି ବନା ବୋଲିକରି ରଡୁଛେ ଯେ ନିନ। ଦେଖୁନ୍, ମୋର୍ ନଡ଼ିଆ ପରେଟା ହେଇଗଲା ରେଡ଼ି। ଏତେ ବାସ୍ନା ହଉଥିଲା ଯେ ନି କହୁନ। ଇଟା ନିନିକେ ଦଉଛେଁ ଖାଇବାକେ। ଏ ଆ ଦେଖ। ହେଟା ତ ନିନି ପଲାଲା ସ୍କୁଲ, ଆର୍ ମୁଇଁ ତାର୍ ଲାଗି ଖାଲି କରିଦେଇଥିନି, ସେ ଖାଏଲା ଆଉ ଟିଫିନ୍ ନେଲା। ବେଲେ ଏତ୍କି ଥିଲା ତାଏଲ୍, ଇଟା ଆସିକରି ଫିର୍ ବନଉଛେଁ। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଦେଖୁନ୍, ଏଛେନ୍ ବଢ଼ିଆ କରି ଦେଖାମି ମୁଇଁ କେନ୍ତା କରି ବନାଲି ନଡ଼ିଆ ପରେଟା ଯେ। ଇଟା ଯେନ୍ ରୁଟି ବେଲି ଦେଇକରି ଇଟା ମୁଇଁ ହାତେ ଇଟା ନଡ଼ିଆ ଟିକେ ଦେଇଦେଲି, ଏନ୍ତା ପେସରେଇ ଦଉଛେଁ। ଆର୍ ଇଟାକେ ଏଛେନ୍ ସେ ମୁଡ଼ି ଦେମା। ଦେଖୁନ୍, ଆପଣମାନେ ଏନ୍ତା ସାଇଜ୍ କରି ସେଟିଂରେ ରଖିଦେବେ ଆରୁ କରବେ। ହେନ୍ତା ବି ତ ନଡ଼ିଆ ଚିନିରେ ହେନ୍ତା ପଡ଼ିଗଲେ ବହୁତ ଟେଷ୍ଟି ଲାଗ୍ସି, କାହାକେ କେନ୍ତା ଲାଗ୍ସି କିଏ ଜାନେ। ଏଛେନ୍ ମୁଡ଼ି ଦେମା ଏନ୍ତା କରି ଆର୍ ବେଲି ଦେମା ତିନ୍ କୁଣିଆ କରି ସେକମା। ନିନି ତ ହେଟା ଗଲାନ ସ୍କୁଲ ନେଇକରି ଟିଫିନ୍। ଆଜ୍ଞା ଫିର୍ ଏଟା ବସିଛନ୍, ତାଙ୍କର ଫିର୍ 10 ବଜେ ସ୍କୁଲ ବୋଲଛନ୍, ରନ୍ଧା ବଢ଼ା କଲେ ଯେ। ବେଲା ସରିଗଲା, ଇହାଛିନ୍ ସେକମା। ଫିର୍ କାମ୍ ଅଛେ ବହୁତ, ରନ୍ଧା ବଢ଼ା, ଖରା କଲେ କପଡ଼ା ଲତା କଚା, ଖାତା ପତର ଲେଖା, କେତେ କାଣା ଅଡ଼ିଟ୍ ଅଛେ। ଏଇଟା ମୋର୍ ନଡ଼ିଆ ପରେଟା ବନା ସେକା, ତାର୍ ମାନେ ବନେଇଲେ ତ ପାରିକେ ହେଇଗଲାନ, ଖାଲି ସେକବାର ଅଛେ ଏଛେନ୍। ଆଉ ଫୁଲିକରି ବି ହେଇଗଲାନ ରେଡ଼ି। ଇହାଚିନ୍ ଭରିଦେମା ଏତାକେ ହଟକେସ୍ରେ। ଗୁଟେ ଗୁଟେ କରି ତ ଏନ୍ତା ବନେଇଦେମା ସବୁ ପରେଟା ଆର୍ ଦାବିଦେମା। କହଁରଟେ ବି ବଢ଼ିଆ ହଉଛେ, ନଡ଼ିଆର ଯେନ୍ କହଁର ନାଇଁ ହେସି। ଏଟା ଫୁଲବାର୍ ଷ୍ଟାର୍ଟ ହେଇଗଲାନ, ଫୁଲବାର୍ ଷ୍ଟାର୍ଟ ହେଲେ ମୁଇଁ ତେଲ୍ ଦେସି, ଦେଖ। ଏନ୍ତା ଏନ୍ତା କରି ତ ମୋର୍ ସବୁ ପରେଟା ବନେଇ ନେମି, ହେଟା ଆର୍ କାଣା ସବୁ ଦେଖଉଥିମି ହେଲେ। ମୋର୍ ପରେଟା ବନା ସବୁ ସରିଗଲା। ମୁଇଁ ଯେ ସୁସ୍ତା ହଉଛେଁ ଆଜ୍ଞାଙ୍କର୍ ଲାଗି ଫିର୍ ରାନ୍ଧଲେ ଯେ, ଆର୍ ମୁଇଁ ଯେ ରନ୍ଧା ବଢ଼ା ଅଚିନ୍ତା କର୍ମା, ସୁସ୍ତା ବୋଲୁଥିନି, ରାନ୍ଧୁ ଫିର୍। 8 ବାଜିକରି 15 ମିନିଟ୍, ଆର୍ ଇଟା ଆମର୍ ଝୁନଗା ବଛା ଚାଲିଛେ, ଆର୍ ହେଟା ଇଟା ମାଖନ୍ ବେସର କରା ହେଲାନ। ଦାଏଲ୍ ଆଜ୍ ନି ରାନ୍ଧୁନ, ଶନିବାର। ଯେନ୍ ଦିଦି ପଠେଇଥିଲେ ମଟନ୍, ତାକର୍ ଲାଗି ଫିର୍ ଇଟା ନଡ଼ିଆ ପରେଟା ଦୁଇଟା ଦେଇ ଦଉଛେଁ। ଏଟା ଦେଶୀ ଭୁଜା ଯେ ଦେଇ ଦେସି ଦୁରା ବୋଲଛେ। ଖାଇବେ ହାଣ୍ଡିରେ ଭାଜଲା ଭୁଜା, ହାଣ୍ଡିରେ ଭାଜଲାଟା ନୁହଁ, ଏଟା ଯେନ୍ ଘରର୍ ଚୁଲ୍‌କେ ଯେନ୍ ଭଜା ହେଇଥିଲା, ଦେଶୀ ଭୁଜା। ବିନା ଦେବ କେଁ ଜଣେକେ। ସେ ଯେ ହେଟା ମଟନ୍ ଆନି ଦେଇଥିଲେ ଆମକୁ, ଆରୁ ଭଲ୍ ଲାଗ୍ସି କେଁ ହେନ୍ତା। ଟିଫିନ୍ ଡବା ତ ଭଲ୍ ଦିଶଛି। ପ୍ଲାଷ୍ଟିକ୍ ଖାପନି ଖାଲି। ଭାତ୍ ହେଇଗଲାନ, ଆର୍ ଇଟା ଯେ ଆମର୍ କାଣା ହେଇଛେ ଗା, ମାଖନ୍ ବେସର। କେନ୍ତା ମସ୍ତ ହେଇଛେ ବେସର ଥି, ମାଖନ୍ ବେସର। ଇଟା ଚାଲିଛେ ଝୁନଗା ଭଜା। ଫିର୍ ଛତି ଦୁଇଟା ଫୁଟିଥିଲା ବେଲେ ହେଟା ନିନି ଆର୍ ବାବୁକେ କରିଦେମି ଛତି ଚକେଲ୍। ଆରୁ ଏହାଚିନ୍ ନି କରେ ତେଲ୍, ସେ ପଛେ ଯେ କରମି, ସିଆଡ଼େ କରିଦେମି ଗ୍ୟାସ୍ ଠାନେ ଆମର୍। ମାଖନ୍ ବେସର ଏତେ ଭଲ୍ ଲାଗ୍ସି, ଏତେ ଭଲ୍ ଲାଗ୍ସି ଯେ ନି କହନ, ଯେନ୍ ମାଖନ୍ ମିଠା କରୁଥିବା ବଲ ତ। ଆର୍ ଗୁଟେ ଗୁଟେ ମାଖନ୍ ଯେନ୍ ନାଇଁ ଥିସି କେଁ, ଇଟା କେନ୍ତା ନ ସେ ଗୁଟେ ଭଲ୍ ନି, ମିଠା ନି ଯେନ୍ କରେ, ହେନ୍ତା ମାଖନ୍‌କେ ହେନ୍ତା କରି ଭାଜ୍‌ବ ବେଲେ ଭଲ୍ ନାଇଁ ଲାଗେ। ଆର୍ ଯେନ୍ଟା ଟିକେ ଭଲ୍ ମାଖନ୍ ହେଇଥିବା ଆର୍ ଭାଜ୍‌ବ ହେନ୍ତା କରି ବେଲେ ଏତେ ଭଲ୍ ଲାଗ୍ସି, ପୁରା ବହୁତ୍ ବଢ଼ିଆ ଲାଗ୍ସି। ଏଇଟା ମସଲା ବି ଦେଇଦେନି ନ। ଆଜ୍ଞା ହେଟା ଫିର୍ ଖାଇକରି ଯିମି ବଇଲେ ରନ୍ଧା ବଢ଼ା ଟିକେ ସରିଯାଉ। ସେ ଫିର୍ ଯାଇଛନ୍ ଆର୍ ଆସ୍ଲେ ଫିର୍ ଗାଧେଇ ଖାଏବେ। ଫିର୍ ଇଟା ମନ୍ କଲେ ଭୁରି ଟିକେ ଟିକେ ପକେଇ ଦଉଛେ। ଭଜା ବି ହେଇଗଲା ରେଡ଼ି। ଆଜ୍ଞା ଯେ ଆଏବାର୍ ନିକେ କେତେ ହରବର କରିଦଉଥିସନ୍ ଯେ ନାଇଁ କହନ। ଟାଇମ୍ ତ ହେଟା 9 ବାଜିଗଲାନ। ଆର୍ ଆଜ୍ଞାକୁ ଇଟା ଜୁଗିଛେଁ, ଆସ୍ଲେ ଗାଧବେ, ଖାଏବାକେ ଦେମି ଆର୍ ଗାଧମି ବୋଲୁଥିନି, କାଣା ଇଥିର୍ ଲାଗି ମୁଇଁ ରିସ୍ମି ହେସି ଏନ୍ତା। ସତେ ସେ ବଲାଙ୍ଗୀର ଗଲା ଏନ୍ତା। ତ ପରଟା ପଟେ ଖାଇ ଦେଖୁଁ ଆଜି ପହେଲା। ଉଷୁମ୍ ଉଷୁମ୍ ଅଛେ ତେ କେନ୍ତା ଲାଗୁଥିବା କାଣା ଯେ। ପଟେ ନ ଖାଏମା, ଟିକେ ପରେ ତ ଗାଧି କରି ଫିର୍। ଖାଇ ଦେଖୁଁ କେନ୍ତା ଲାଗୁଛେ କାଣା ଯେ ସେଟା ହେଇଗା। ଓହୋ, ଆରେ ନଡ଼ିଆ ଏଇଟା ଫିର୍ ଟିକେ ଅଛେ, ବାହାର କରି ଖାଇଦଉଁ। ଆନିଛେଁ ପରଟା ପଟେ, ଆର୍ ଏଇଟା ନଡ଼ିଆ ଟିକେ ଥିଲା ଫିର୍ ଆନିଛେଁ। ନଡ଼ିଆ ତ ସାଧା ବି ଏନ୍ତା ଚିନି ଥି ଗ୍ରାଇଣ୍ଡିଙ୍ଗ କରି ଖାଇଲେ ବହୁତ ଭଲ୍ ଲାଗ୍ସି। ପରଟା କଥା ତ ନି କହନ, ଏତେ ଟେଷ୍ଟ ଯେ ଗରମ ଥିଲେ ଆର୍ ବେଶୀ ଟେଷ୍ଟ ଲାଗୁଥିଲା। ନଡ଼ିଆର ଟେଷ୍ଟ, ଚିନିର ଟେଷ୍ଟ ତ କାଣା କହେମି ଆରୁ, ପୁରା ମସ୍ତ ଲାଗୁଛେ। ମୁଇଁ କେଭେ ନି ବନେଇଥେଁ, ଇନୁ ଇନକେ ବନାମି। ଯୋଉ ଫିର୍ ଆଜ୍ଞା ହେଟା ଆସିକରି ଗଧା ପଧା କରୁଛନ୍, ଖାଇବାକେ ଦେମା, ଫିର୍ ଆମେ ଗଧା ପଧା କର୍ମା, ଫିର୍ ପୂଜା ପାଠ କେତେ କାଣା। ବାରିଆଡ଼େ ତ ଆଇଲେ ଗ୍ରୀନ୍ ଗ୍ରୀନ୍ ପୁରା ବଢ଼ିଆ ଲାଗ୍ସି। ନେଚୁରାଲ୍ ସିନ୍ରେ ଭିଡ଼ିଓ କରବାର୍ ଲାଗି ବି ବଢ଼ିଆ ଲାଗ୍ସି ମତେ। ଦେଖୁଥିନି ୟୁଟ୍ୟୁବରେ ଯେ ଜଣେ କଟ୍ଟା ସାରୁ ପତର୍ ରାନ୍ଧୁଥିଲେ ସେ, ଆମେ ବି ଦିନେ ରାନ୍ଧି ଦେଖମା ବୋଲଛେ। ନାନୀ କି ଯେ କୁହ କୁହ, ତମେ ତ ଯେତେ ରାନ୍ଧୁଛ ବୋଇଲି, ଆର୍ କାହିଁରେ ଭଲ୍ ଲାଗ୍ବା ବୋ, ଚୁଚା ଥି ବେକାରେ ବୋଇଲି ଯେ ରାନ୍ଧମା ଦିନଟେ ବୋଲଛେ। ଆଗରୁ ତ ବହୁତ ଥିଲା ବେଲକେ ମୁଇଁ ସାରୁ ପତର୍ର କଥା କିଛି ନି ଜାନିଥି। ଏବେ ସେ ଯେନ୍ ପକୁଡ଼ି ବି କରୁଛନ୍ ଇଟା ମାନେ ୟୁଟ୍ୟୁବରେ ବେଶୀ ଧ୍ୟାନ କେନେ କିଏ ଦଉଥିଲା ଯେ ହେଲେ ଟିକେ ରହୁଛେ। ଏବେ ବେଲେ ୟୁଟ୍ୟୁବ୍ ନିଜର୍ ବି ଅଛେ ବେଲେ ନିଜେ ବି ଟିକେ ଧ୍ୟାନ ଦେବାକେ ପଡୁଛେ, କିଏ କାଣା କେନ୍ତା ଟାଇପ୍‌ର ଭିଡ଼ିଓ ମାନେ କରୁଛନ୍, ଛାଡୁଛନ୍ ବୋଲିକରି। ଇନେ ବହୁତଟେ ଥିଲା, ଏବେ କମି ଯାଇଛେ ନାଇନ। ମିର୍ଚା ଗଛ୍ ବି ଇଟା ଫୁଲ୍ ଫୁଟି ଆଏଲାନ। କେନ୍ତା ମିର୍ଚା ନ? କେନ୍ତା ମିର୍ଚା ଇଟା? କାଁ ମିର୍ଚା? ଇଟା କାଁ ଗଛ୍ ବୁନ୍ ତଲେ ଇଟା ଏତେ ଆଁକରିଛେ? ଛୁଆ ଛୁଆଟା ଯେନ୍। ଡାଲିମ୍ ଭେ? ହଏ, କାଁ ହେଲେ ବୋ? ଡାଲିମ୍ କେନୁ ଆଏଲା ଏତେଟେ? କି ଡାଲିମ୍ ଗଛ୍ ଯେ ବୁଆ, କେତେଟେ ପୁରା ଆଁକରିଛେ। ଏଇଟା ଆମର୍ ଗଧା ପଧା ସରଲା, ପୂଜା ପାଠ ନି କରବାର୍ ତାଲ୍ ଯାଉଁ ପୂଜା ପାଠ ଟିକେ କରିଦେମା। ଆର୍ ଆଜି ହେଟା ଆମର୍ ବ୍ୟାଙ୍କ କାମ୍ ଟିକେ ଥିଲା, ଆଜି ତ ନାଇଁ, ବନେ ଦିନୁ ଅଛେ ଯେ ଆମର୍ ଇନର୍ ବ୍ୟାଙ୍କର କଥା ଟିକେ ଆଜି କହୁଛେଁ। କାଣା ହଉଛେ କି କେନ୍ ଦିନ କ୍ୟାସିୟର ଆସଲେ, କେନ୍ ଦିନ ବିଏମ୍ ନି। ଆରୁ ଯେନ୍ ଦିନ ବିଏମ୍ କ୍ୟାସିୟର ଆସିଥିବେ, ସେ ଦିନେ ଏସ୍ଏଚଜି ମାନକର୍ କାମ୍, ଏସ୍ଏଚଜି ବାଲେ କି ନି ପଠାବ ବୋଲି ଆମର୍ ଗ୍ରୁପ୍, ଆମର୍ ସିଆରପି, ଏମ୍ବିକେ ମାନକୁ ନେଇକରି ଗୁଟେ ଗ୍ରୁପ୍‌ଟେ ମ୍ୟାଡ଼ାମ୍ ଗଢ଼ିଛନ୍, ସେଥି ମେସେଜ୍ କରିଦେସନ୍। ଆରୁ ଯେନ୍ ଦିନ ଖୁଲା ଥିବା, ସେ ଦିନ ଇ ଲୁକର୍ ଫିର୍ ତ ସୁବିଧାଟେ ଦେଖବାକେ ପଡ଼୍ସି। ହେନ୍ତା ବୋଲି ବୋଲି ବହୁତ ଦିନ ହେଇଯାଏସି। ଆର୍ ମଞ୍ଚ ପଇସାଟା ଭରବାରଟା ଗୁଟେ ମୋର୍ ଲାଗି ଟେନସନ୍‌ଟେ ଥିସି, ଯେନ୍ଟା କି ମୁଇଁ 20 ତାରିଖ ତକ୍ ମୋର୍ ତ ମିଟିଂ ହେସି 15ରୁ, 15, 16ରେ ହଉଥିଲା, ଏବେ ଟିକେ ଲେଟ୍ ହେଇଗଲାନ, 17ରେ ହଉଛେ। ଆଉ 18 ତାରିଖ ଆଗରୁ ଆମକୁ ସାରବାକେ ପଡ଼୍ସି ବାକି ଯେ ଫିର୍ ସମସ୍ତଙ୍କ ଯେନ୍ ଭିଆର୍ଏଫ୍ ଫଣ୍ଡରୁ ପଇସା ନେଇଥିସନ୍, ଲୋନ୍‌ଟା, କିସ୍ତିଟା, ଫିର୍ ସମସ୍ତଙ୍କର ସୁବିଧାକେ ଦେଖିକରି ମୁଇଁ 20-22 ତାରିଖ ତକ୍‌କେ ଦେବ ବୋଲସି। ଯେ କାଁ କରବ, ସବକର୍ ପଇସା ହେଇପାରିଲେ ତ ହେନ୍ତା ହେସି। ଦଉ ଦଉକେ ହେଇଯାଏସି 20-22 ତକ୍‌କେ। ହେଟା ଫିର୍ ଇଆଡ଼େ ଡିପୋଜିଟ୍ କରି ଗଲା ବେଲେ ବିଏମ୍ ମ୍ୟାଡ଼ାମ୍ ବୋଲୁଥିବେ, ଆଜି ଏସ୍ଏଚଜି ୱିଡ୍ରଲ୍ ଡିପୋଜିଟ୍ ନି ହୁଏ, ନି ଆସବେ, ଏନ୍ତା କଥା ମାନେ ହେଇଯାଏସି। କେନ୍ ଦିନ କ୍ୟାସିୟର୍ ନି ଆସନ୍, ହେନ୍ତା ହେଇ ହେଇକରି ରହିଯାଉଛେ। ଇଟା ଯେ ଫିର୍ କାଲି କ୍ୟାସିୟର୍ ନି ଆସେ ବୋଲି କାଲି ଯିମି ବୋଲି ବାହାରିଥିଲି। ଆଜି ଯେ ଶନିବାର ଛୁଟି ଲାଷ୍ଟ, 4 ନମ୍ବର ଲାଷ୍ଟ ତ ନାଇଁ ସେ 4 ନମ୍ବର। କାଲକେ ରବିବାର, ସୋମବାର ଫିର୍ ଅଛେ ଜନ୍ମାଷ୍ଟମୀ, ଫିର୍ ଛୁଟି, ଫିର୍ ମଙ୍ଗଳବାର ଦିନ କେନ୍ତା କଲେଜ, ଯେନ୍ତା ତେନ୍ତା କରି ବି କଲେଜ। ବାକି 4 ଦିନ ବ୍ୟାଙ୍କ ଛୁଟି ଥିବା ଆର୍ ମଙ୍ଗଳବାର ଦିନ ଖୁଲଲେ କେତେ ଭିଡ଼ ହେବେ କହୁନ୍ ତ? 4 ଦିନ ବନ୍ଦ ଥିବା ଆରୁ 5 ନମ୍ବର ଦିନ ଖୁଲଲେ କେତେ ଭିଡ଼ ହେବେ, ହେନ୍ତା କଥା। ଆରୁ ଯାଉଁ ପୂଜା ପାଠ ଟିକେ କରିଦେମା। ଆରୁ ନିନିର ଛୁଟି ହେବାନ, ଆଜ୍ଞା ଆନି ଗଲେ କି ନିଜେ ଫୋନ୍ କରସି ଟିକେ, ଆଜ୍ଞାଙ୍କର ଟ୍ରେନିଂ ଅଛେ ତ ମହିମୁଣ୍ଡା କ୍ଲଷ୍ଟରରେ। ଠିକ୍ ଅଛେ, ଆପଣମାନେ ଭିଡ଼ିଓରେ ଜୁଡ଼ି ରହୁନ୍। କାଣା କାଣା କର୍ମା ଯେ ଆଜ୍ ଦିନ ଭରର ଭିଡ଼ିଓ ତ ଆପଣମାନଙ୍କର ସାଙ୍ଗେ ସେୟାର ହଉଛେ। ଫ୍ରେଣ୍ଡସ୍, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ସପୋର୍ଟ ଟିକେ କରିଦେବେ, ଭଲ୍ ପାଇବା ଟିକେ ଏନ୍ତା ଦଉଥିବେ। ଟିକେ ତାୱାରେ ଏଇଟା କରିଦଉଛେ, ପିଠଉ ଥିଲା ଫ୍ରିଜରେ ବେଲେ ଚପେଲେ ଏନ୍ତା ବଢ଼ିଆ ଲାଗ୍ସି। ଯେନ୍ ମାନେ ନି କରନ୍ ବେଲେ କରି ଦେଖେ, ବାକି ନି କରି ଜାନଲେ ନିକେ ଭଲ୍ ନି ହୁଏ। ମୁଇଁ ଥରେ ଯାଇଥିନି ମୋର୍ ସେ କାକା ଘର୍ ଗୁଟେକେ, ଆର୍ ସେ ମୋର୍ ଭଉଣୀକେ ସେନେ ବତାଲି, ସେ ମତେ ନି ପଚରେଇନ, ନାନୀ ଚପେଲ୍ କରବ ବୋଲଛନ୍ ବେଲେ, ଆର୍ ହେନ୍ତା କରିଦେଲା ଯେ ନି ଜାନଲା ଯେ ଭଲ୍ ନି ହେଇ, ପସ୍ତେଇଲା ହେଲା ପୁରା। ମତେ ଡାକିଥିତୁ କିନି ବଇନି ଯେ ଜାନମି ବଇଲି ନାନୀ ବୋଲଛି, ପିଠଉଥି ତ କରେ। ଏଟା ଫିର୍ କାଲିର ମଟନ୍ ଟିକେ ଥିଲା, ଗରମ କର୍ମା, ଖାଏମା। ନିନି ରାନ୍ଧୁଛି ହେଟା। ଆରୁ ଟିକେ ଖାଲି ଗରମ କରବାକେ ପଡ଼ବା। ପୁରା ହେଇଗଲା ରେଡ଼ି। ଫିର୍ ଏଟା ଭାଜି ଦେଉଛେ, ମାଂସ ଝୋଲରେ ପକେଇଦେମି ବୋଲିକରି। ଯୁଡ଼େ ଫିର୍ ପକେଇଦେମି। ଛୁଆମାନଙ୍କର କଥା ନି ଜାନନ୍ କେ, କମ୍ ଥି ମନ୍ ବସ୍ସି କେ, ହେଥିର୍ ଲାଗି। ନିନି ଏଟା ଢୁଙ୍ଗି ହେଇଛେ ଆର୍ କାଁ କରୁଛୁ ଗୋ, କାଁ କରୁଛୁ ଗୋ ବୋଲଛେ, ଆର୍ ହয়তো ବୋଲଛେ। ଏ ଗାଇ ଯା ଅଙ୍କିତ। ଆଁ? ଖାଇବାର ଅଛେ ବୋଲେ ଗାଧ୍, ନି ହେଲେ ଥା। ଖାଇମା। ଏଟା ତ ମାଖନ୍ ବେସର, ତାପରେ ଯେ କାଣା କା ଝୁନଗା ଭଜା, ଛତି ଚକିଲ, ଆର୍ ଏଟା ମଟନ୍ ଟିକେ, ମଟନ୍ ମିଲ୍ ମେକର୍। ଗୁଟେ ମଟନ୍ ଥି ବି ତ ଭାତ ସରିସି ନାଇଁ ବନାନି? କେନ୍ତା ହେସି? ଗୁଟେ ଫୋଡ଼େ ଥି ବି ଖାଇ ହେସି କି ନି? ଭଲ୍ ଲାଗୁଛେ କେଁ? ମିଲ୍ ମେକର୍ ପକେଇଦେନି ଯେ। ଇଆଡ଼େ ମୁଇଁ ପଲେଇଥିନୁ ବାରିଆଡ଼େ ଟିକେ ମୋର୍ ମା ସାଙ୍ଗେ ମାଛ୍ ମାନକୁ ଦେଖି କାଁ କାଁ କରୁଛନ୍ ବୋଲି। ଏଟା କେଛୁ ଉପଲୁଥିଲା, ପଲେଇଗଲା ତରସର ହେଇକରି। କେଛୁ ମାନେ ପାତ୍ର ଆବାଜ ଶୁନିକରି ପଲେଇ ଯାଏସନ୍ ନାଇଁ ବୋ, ପୁରା ତରସର ହେଇକରି ପଲେଇଗଲା। କେନେ ଶୁନୁଛି ତମର କଥା, ପଲେଇଗଲା ଫେରାର। ତୁଇ ପଲେଇ ଗଲୁ ଆର୍ ପୁରା କେତେ ରିସା ଆବାଜ କରିକରି ପଲେଇଥିଲେ ଉପରକେ ପୁରା ଛଣଙ୍କ ଡେଗି କରି। ନାଇଁ, ନାଇଁ, ଘରକେ ଯାଇଥିଲା ବେଲକେ ଆମେ ଦେଖଲୁ ନାଇଁ ବୋ। କାଣା ଗେଠି? କାଣା ଖାଇବାରଟା ବୋଲିକେ? ହେଇଥିବା, ହେଇଥିବା। ଆରେ, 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 ହେଟା, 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 ପରେ କରି, ଇଏ ମାଗୋ, କେଡ଼େ କେଡ଼େ ହେଇଛନ୍ ବାପା, ଦେଖି ଆସ, ଦେଖି ଆସ, ଦେଖି ଆସ। ଦେଖିଲୁ, ଚୁମା ଦେଇଛି। ମୁଇଁ ନି ଉଣ୍ଡିନ, ମୋର୍ ଶୁଇବାର ବଦଲା ମୁଇଁ କାଁ କାମ କଲି ଯେ ଦେଖେଇ ଦଉଛେ ଆପଣମାନଙ୍କୁ। ଯା ଆନବୁ ବେଲେ ଆନବୁ ଯା, ଶୁଇବାର ବଦଲା କାଣା କଲି। ଆମର୍ ଇଆଡ଼େ ଯେନ୍ ଇଟା ଏନ୍ତା ହେବାର କାରଣ ବି ଅଛେ, ଏନ୍ତା ହେଇଥାଉ ବି ବୋଲୁଛୁଁ। ଇଟା କାଏଁ ଥିଲେ ନ କିଏ କିଏ କୁକୁର୍ ମାକର୍ କାଁ କାଣା ମାନେ ଡେଗି କରି ନି ହେଲେ ସଫା ହେଇଥିଲେ ଆଏବେ କି ନି, ହେଥିର୍ ଲାଗି ଏନ୍ତା ଜୁଗଡ଼ା ଏନ୍ତା ହେଇଥାଉ ବୋଲୁଛୁଁ। ବାକି ମୋର୍ ମନ୍ ଟିକେ ନି ଇଟା ହେଲା ଯେ ମୁଇଁ ଏଛେନ୍ ନି ଶୁଇକରି କେନ୍ କାମ କରିଛେଁ ଦେଖୁନ୍। ପୁରା ଇ ଜାଗା ଯେନ୍ ପୁରା ହେଇଥିଲା ଲଟା ଲୁଟି ସବୁ ଘିଚି କରି ଖତ୍ ଗଦାନେ ଗଦେଇ ଦେଇଛେଁ। ଇ ସବୁ ଜାଗା ଇଟା ଏତ୍କି ଇଟା ପୁରା କ୍ଲିୟର୍ କରିଦେନି। ଇଆଡ଼େ ବି ଇଟା ହେନ୍ତା ବି ଲାଗି ପାଟି କରି କଲେ କାଲ୍କେ ପରଦିନ୍କେ ଏଟା ସରିଯିବା। ଇ ସାଁପ୍ କଟିଆ ବୋଲି ଡର୍ ଲାଗୁଛେ ଯାହା। କେତେ ଗଦା ହେଇଛେ ଖତ୍ ଗଦା ଥି, ତାର୍ ଯୁଆଡ଼େ ମାନେ ଦେଖେଇ ଦଉଛେ। କେତେ ଗଦା ପୁରା ଏଇଟା। ଏଇଟା ନନି ସାଙ୍ଗେ ଫିର୍ ନେଇ ଦଉଛୁ ମାଛ୍ ମାନଙ୍କୁ। ଆଦେ, ଆଦେ ବାପା, ଦେଖ, ଆ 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 ଦେଖ, ଏଟା କିରିକିରିଟା ଯେ। ଏ ଢେକନ୍ କି କାଣା ବୋଲି ଢେକନ୍ ସୁତ୍ରେ ପଲେଇ ଆଉଛନ୍, ନାଇଁ ବୁଲନି। ବୁଝାନି କି ନି ଆଇବାର୍ ଜି? ଆମକୁ ଦେଖୁଛନ୍ କେଁ? है, क्या लाई हो? चॉकलेट लाई। ओहो, चॉकलेट खाने से आपका पेट भरता है? आपको अच्छा लगता है? हमें थोड़ा दीजिए। मेरा काम है, मैं यहाँ बैठकर कुछ वीडियो देख रहा था फेसबुक पेज पर रंगीला महाराज की। Thank you. बहुत अच्छा लगता है ये, है ना? क्रंची क्रंची क्रुम क्रुम करता है। ରାତିରେ ନି ଖାଅ, ଡାଏଟ୍ କର, ଆର୍ ଦିନ ଭର ସବୁ ଠୁସି ଠୁସି ଖାଅ। ଆମେ ପଲେଇଛେଁ ଉପରକେ ଟିକେ, ଆର୍ କପଡ଼ା ଲତା କାଚି କରି ଶୁଖେଇ ଆନିଛେଁ। ନିନିର ୟୁନିଫର୍ମ ମାନେ। କାଲକେ ରବିବାର ଆଏ ଶନିବାର। ରବିବାର ଦିନେ ତ ହେନ୍ତା ବି ଆମର୍ ପଡ଼୍ସି ଡ୍ୟୁଟି। ବେଲେ କାଲକେ ଫିର୍ ପଢ଼ଲେ ଫିର୍ ଆର୍ କେତେବେଲେ କରବ କାଣା, ହେନ୍ତା। ଫିର୍ ଅଡ଼ିଟ୍ ଅଛେ ବେଲେ ଯେତେବେଲେ ଫୁରସତ୍ ପାଇଲେ ଯେନ୍ କାମ୍ ସରେଇ ଦେଇଥିବାଟା କେହି ନି ପାରେ କେତେବେଲେ କେନ୍ କଥା ବୋଲିକିରି। ଏଇଟା ମାନେ ଶୁଖିଗଲାନ ବେଲେ ଘିଚିଦେମା। ଏବେ ବାଲ୍ଟିନେ ପୁରା କାଚିଛେ। ଆର୍ ଦେ ଫିର୍ ଫୁରିକିନା ଗଲେ ମାଜ୍ମା। କାମ୍ ତ ଛାଡ଼ବାର୍ ନି ପିଛା। କେତେ ଏଇଟା ଫୁଟିଛେ। ସବୁ କପଡ଼ା ଲତା ମୋର୍ ଏଇଟା ଶୁଖେଇଦେଲି। ଟାଇମ୍ ହେଇଛେ କେତେ 2 ବାଜିଛେ। ଆରୁ ଯେ ଆଏଜ୍ ଫିର୍ କାଚି ଦେଇଥିସି ଥିଲା ବେଲେ ଘରେ ବନି, କାଲକେ କିଏ ଜାନିଛେ କେନ୍ ଆଡ଼େ ଡ୍ୟୁଟି ପଡ଼ବା ବେଲେ ନିନି ୟୁନିଫର୍ମ ମାନେ ଆରୁ କେତେବେଲେ କାଚବ, କେତେବେଲେ ଯିବ, କାଣା କରବ ଯେ କିଏ ଜାନେ। ନିନି ଆନିଛେ ଟିଫିନ୍। ଦେଲ ବନି? ଦେଇଦେବୁ ଯୋ। ତାର ଭୁଜିକେ ଯେ, ଯେ। ତମେ ନି ଖାଇବେ? ଓହ। ଏଟା ଆଜ୍ଞା ଆନି ଦେଇଥିଲି, କେନେ ଗୁଟେ ଥିଲା, କାଁ ହେଲେ କାଣା। ନି ଖାଏ ବୋଲୁଥିବ, ଆରୁ ଦେଖିଲେ ତ ଟୁଣୁରୁ, ଟୁଣୁରୁ, ଟୁଣୁରୁ। କାଣା? ଡାଏଟିଂରେ ଅଛେ, ମୁଇଁ ନି ଖାଏ, ନି ଖାଏ। ଗୁଲାବ ଜାମୁନ ତ ମୋର୍ ଫେଭରାଇଟ୍। ମୋର୍ ବି। Same to same, same to. ଗଲାନ, 7 ବାଜି ଗଲାନ, ଆରୁ ଚାଲିଥିଲା ମୋର୍ ଲେଖା ପଢ଼ା ଟିକେ, କାଗଜ ପତର, VRF form, CIF form fill up କରୁଥିଲି। ରନ୍ଧା ବଢ଼ା କାଣା କାଣା କେତେ ଦୂର୍ ଗଲା, ଲାଇନ୍ ଯାଇଥିଲା କିନି। ଯୋଉ ଦେଖମା ଆଜ୍ଞା, ଫିର୍ ଏଟା ଅଣ୍ଡା ରାନ୍ଧମୁ ବୋଲୁଛୁଁ ଯେ ଆଜ୍ଞା ନି ଖାଏଁ ବୋଲଛନ୍। ରନ୍ଧା ବଢ଼ା ଟିକେ କର୍ମା ଆରୁ ହେ। ଗଲାନ ଦାଏଲ୍ ତୁନ। ଜହ ଦାଏଲ୍ ଲଗେଇଦେଲ କାଁ ବୋ? ଅଣ୍ଡା କହୁଥିଲା ତୁନ୍ ରାନ୍ଧବାର୍ ଅଛେ ଆର୍ ପତଲା। ସକାଲ ବେଲି ମୁଗ୍ ଦାଏଲ୍, ଏତ୍କି ବେଲି ମୁସ୍ରି ଦାଏଲ୍। ଏଟା ଫିର୍ ଆଜ୍ଞା ଅଣ୍ଡା ନି ଖାଏଁ ବଏଲେ ବେଲେ ତାକର୍ ଲାଗି ଭଜା ହଉଛେ। ପଚରାନି କାଣା ଖାଏବ ବୋଇଲେ, କଙ୍କରୁ ବୋଇଲେ ବେଲେ କଙ୍କରୁ ଭେଜି ଦିଆ ହଉଛେ ଫିର୍। ଏଟା ଅଣ୍ଡା ସିଝା ହେଇଗଲାନ, ହେଟା ମସଲା ବି ତ ଥିଲା ଫ୍ରିଜ୍ ନେ, ଆରୁ ଅଣ୍ଡା ଉଚଲାଲେ ରାନ୍ଧିବା ଅଣ୍ଡା। ମୋର୍ ଅଣ୍ଡା ହିଟା। କଙ୍କରୁ ଭଜା ବି ହେଇଗଲାନ ଇଆଡ଼େ। ରେଡ଼ି। ହେଇଗଲା ରେଡ଼ି। ତଥାପି ମାନେ ଗାଡ଼ି ନି ଅଟକଉଁ। ସିଙ୍ଗଡ଼ା ଆଲୁ ଚପ୍ କାଁ କରି ଆନତୁ, ତାର୍ ବାପା ତ ଆନିଥିଲା ଆଜ୍ ଟିଫିନ୍। ସବେ ଖାଇଲୁ ଗୁଟେ ଗୁଟେ। ନି କେଁ ବୋ? ଆରୁ ଆମର୍ ଷ୍ଟାର୍ଟ ହେଇଗଲାନ ଖାନା ଇଟା। ଅଣ୍ଡା, ଦାଏଲ୍, କଙ୍କରୁ ଭଜା। ଆଜ୍ଞାକର୍ ଲାଗି ହେଟା କଙ୍କରୁ ଭଜା, ଆଜ୍ଞା ନି ଖାଏଁ ବୋଇଲେ କିନି। ସେ ବାବୁକେ ତ ହେଟା ଆନି ଦିଆ ହେଇଛେ, ଡକା ହଉଛେ, କାଣା କହେବ ତାର୍ କଥା। ଆଶୀର୍ବାଦରୁ ଆଜିର୍ ଦିନଟା ତ ଭଲସେ କଟଲା, ରାଏତ୍ ଅଛି। ଆରୁ ଭଗବାନଙ୍କର ଆଶୀର୍ବାଦରୁ ରାଏତ୍ଟା ବି ଭଲସେ କଟିଯିବା। ଆରୁ ମୁଇଁ ମୋର୍ ଇଟା ସାଲେରୀ ଫର୍ମ ପୂରଣ କରବାର୍ ଲାଗି ବସି ଯାଇଛେଁ। ଟାଇମ୍ ହେଇଗଲାନ, କେତେ ବାଜିଲାନ? 10:30 ହେଇଯିବାନ ଭଲିଆ ଲାଗୁଛେ। 11:20। ହେଁ? ଏ ବାଃ, ଆଜ୍ 11:20 ହେଇଗଲାନ ପରେ। ସକାଲୁ ଫିର୍ ଜଲ୍ଦି ଉଠିକରି ଯିବାର ଅଛି। ଆମର୍ ଲଖପତି ଦିଦିର ଶୁଭାରମ୍ଭ ହେବା କାଲି ବଏଲେ ଆମର୍ ପଞ୍ଚାୟତ ସମିତି ବଏଲେ ଆମର୍ ବ୍ଲକରେ ସବୁ CRP, GP କ ଚାରିଟା CRP, MBK ଦିଦି ଏନ୍ତା ଯିବାର ଅଛେ। ଆରୁ ଲଖପତି ଦିଦିର ଶୁଭାରମ୍ଭଟା ଯେନ୍ ହେବା, ସେଥିର କାଣା କାଣା କର୍ମା। ଫିର୍ ଲକ୍ଷ୍ମୀ ବସ୍ରେ ଯିମୁ 8:30କେ। 2 ନମ୍ବର ଥର ହେବା ଇଟା ଆମର୍ ଲକ୍ଷ୍ମୀ ବସ୍ ଜର୍ଣ୍ଣିଟା। ଠିକ୍ ଅଛେ, ଇଟା ମୋର୍ ସାଲେରୀ ଫର୍ମଟା ଟିକେ ଝୁମରା ବି ତ ନି ଲାଗବାର୍ ତେଲ୍, ଯାହା ବସି ଶୁଇକରି ମୋବାଇଲ୍ ଦେଖମି, ଟାଇମ୍ ଖର୍ଚ୍ଚା ଅଯଥାରେ ହେବା। ମୋର୍ ସାଲେରୀ ଫର୍ମଟା ହେଲେ ଫିଲ୍ଅପ୍ କରିଦେଉଥିସି, ଇଆଡ଼ୁ ଗୁଟେ କାମ୍ ହେଲେ ଉସୁରୁଥାଉ। ହେନ୍ତା କଥା ଫ୍ରେଣ୍ଡସ୍। ଆପଣମାନେ ତ ଦେଖିପାରୁଥିବେ, ଜାନିପାରୁଥିବେ, ନୂଆଖାଇ ପାଖେ କେତେ କାମ୍ କବାର୍ କାଣା ଯେ ବଢ଼ି ଯାଉଛେ ପୁରା, ରେଷ୍ଟ ବୋଲବାର୍ ଜିନିଷ୍ ନା ଏଖା ନାଇଁନ। ଠିକ୍ ଅଛେ, ଆଜିର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ଭ୍ୟୁ ଟିକେ ନି ଯିବାର୍ ଆର୍ କଣ୍ଟେଣ୍ଟ ଦିଅ ଭଲ୍ କରି ବୋଲଛନ୍। ମୁଇଁ କଣ୍ଟେଣ୍ଟ ଏଖା କ୍ରିଏଟ୍ ଏଖା କରି ନି ଜାନବାର୍। ସେ କଣ୍ଟେଣ୍ଟ କେନ୍ତା କ୍ରିଏଟ୍ କରସନ୍ କାଣା ଯେ ୟୁଟ୍ୟୁବ୍ରୁ ଦିନେ ସର୍ଚ୍ଚ କରି ଦେଖିଲି ବି ଟିକେ ନି ଢୁକି ପାରୁଛେ ମୋର୍ ମାଇଣ୍ଡକେ ଟିକେ। ଆର୍ ଖାଲି ଭଲ୍ କଣ୍ଟେଣ୍ଟ ଦେଲେ ଯେ ତ ଭ୍ୟୁ ଯାଉଛେ, ମୁଇଁ ଦେଖୁଛେଁ ଯେ। ଫିର୍ ବି ଆପଣମାନେ ତ ଯେନ୍ମାନେ କଣ୍ଟିନ୍ୟୁ ଦେଖୁଛନ୍, ସେମାନେ ତ ଜାନିପାରୁଥିବେ ଭିଡ଼ିଓରେ କାଣା ଅଛେ କାଣା ନି, ଆର୍ କଣ୍ଟେଣ୍ଟ ସାଙ୍ଗେ ହେଲେ କାଣା ପାଇଲେ। ଆମର୍ ସାଲେରୀ ଫର୍ମ ଟିକେ ଦେଖେଇ ଦଉଛେଁ। ଲେଖବାର୍ ଷ୍ଟାର୍ଟ ନି କରବାର୍ ତେଲ୍, ଜଷ୍ଟ ନାଁ ଗାଁ ଟିକେ ଦେଇଛେଁ ଲେଖି।